ଜୟ ମା ସମଲେଇ। ଆପଣମାନେ ଦେଖିନେବି ଇସନ୍ ଗୋଟେ ନ୍ୟୁ ଲୋକେସନ୍, ଆପଣମାନେ କେବେ ଦେଖିନିଥିବେ, ତ ହେ ଜାଗା ଦେଖିନେବି। ତ ଇଟା ଘରରୁ ବାହାରୁଛେ ଇସନ୍ ଜଷ୍ଟ ଆମର୍ ଘରେ। ତ ସେ ଜାଗା ଆପଣମାନେ ଇସନ୍ ଦେଖିନେଇ, ଇଟା ଆମର୍ ଗାଁ ଦେଖିପାରୁଥିବେ। ତ ଏବେ 3 ବାଜେ ଯାଉଛେ, ଆମେ ଯାଉଛୁଁ ଗୋଟେ ଜାଗା, ତ ଦେଖା ହଉଛୁ। ତ ଗାଁ ଦେଖି ଚାଲ ଟିକେ। ତ ଇଟା ଘର ମାନେ, ଏଟା ଆମର୍ ପଡ଼ା ଗଲି ହେ, ଦେଖିପାରୁଥିବେ। ତ ମୋର୍ ସାଙ୍ଗେ ଆମର କେଶବ ବାବୁ ଯୁଛନ୍, ଇଟା କ୍ୟାମେରାମ୍ୟାନ୍। ତ ଆମେ ତମକେ ଦେଖାମୁ, ଚାଲ ଏବେ। ଆମର ଗଲି ଦେଖୁଛ, ଏଟା ଘର ମାନେ। ତ ଆମେ ଯାଉଛୁଁ ଏବେ, ଆମର ଗାଁ ଏ ଦେଖ। କେଶବ, ଚାଲ। ତ ଏଇଟା ଆମର ଗାଁ ଦେଖିପାରୁଛ। ଚିହ୍ନା ହେଇଯାଇଛ ଲୋକମାନେ ନା। ଦେଖିପାରୁଥିବେ, ଇଆଡ଼େ ବି ଅଛି ଗୋଟେ ଗଲି। ହଁ, କେଶବ, ଚାଲ। ତ ଦେଖିପାରୁଥିବେ ଆମର ଗାଁ। ଆମେ ଯାଉଛୁ ଏବେ ଯେନ୍ ଲୋକେସନ୍କେ ଦେଖାମୁ, ଆପଣମାନେ ଦେଖିପାରୁଥିବେ। ଏଟା ହେଲା ୟୁପି ସ୍କୁଲ, ଏମ୍ଇ ସ୍କୁଲ ଅଛେ, ଦେଖିପାରୁଥିବ। ଏଟା ଗୋଟେ ପଡ଼ା। ତ ଦେଖିପାରୁଛ, ଏଟା ଗୋଟେ ଏକ୍ସଟ୍ରା ପଡ଼ା। ତ ଆମେ ଚାଲୁଛୁଁ ଏବେ, ଯେନ୍ ଜାଗା ଆମେ ତମକେ ଦେଖାମୁ ଆପଣମାନକେ, ସେ ଲୋକେସନ୍ ଆପଣ ତମକେ କହି ଦଉଛେଁ, ଡୁରକା ଡୁଙ୍ଗରି ବୋଲସନ୍, ସେଇ ଡୁଙ୍ଗରି ନାଁ ଅଛି ଡୁରକା ଡୁଙ୍ଗରି। ତ ଆମେ ତମକେ ଦେଖାମୁ, ଆମେ ଯାଉଛୁଁ ବର୍ତ୍ତମାନ ଏବେ। ତ ଚାଲନ୍, ଭିଡ଼ିଓକେ ଆଗେ ଶୁରୁ କରୁ। ସେ ଜାଗା ପହଞ୍ଚି, ଯେନ୍ ଲୋକେସନ୍ ଆମେ ଯିବାର ଥିଲା ଯେ, ତ ଏଟା ଦେଖିପାରୁଥିବେ, ସାଇକେଲ ସାଇକେଲ ଗଦା ଗଦା ଅଛି। ଏଟା ହାଇସ୍କୁଲ ହେ, ଦେଖିପାରୁଥିବେ, ପଢ଼ାପଢ଼ି ଚାଲୁଥିବା କି ନାଇଁ ଯେଟା କହି ନି ପାରେ। ସାଇକେଲ ମାନେ ଅଛେ, ପିଲା ଟୁକେଲ ପଢ଼ୁଥିବେ। ତ ସେ ଜାଗା ଆମେ ପହଞ୍ଚି ସାରିଛୁ। ଏଟା ଦେଖିପାରୁଛ ୱାଟର ଟ୍ୟାଙ୍କ, ତାର ପଛାଡ଼େ ଡୁରକା ଡୁଙ୍ଗରି ଅଛି, ବୁଝିଲ। ତମକେ ଏଥିରୁ ଯେନ୍ତା ସିନ୍ ମାନେ ଦେଖାମି ପାଖରେ ଅଛି। ତ ଏଥିରେ ଡୁରକା ଡୁଙ୍ଗରି ଅଛି ବୋଲି ଲୋକ୍ କହେସନ୍ ହୋ, ଆମେ ବି ନି ଦେଖବାର୍। ତ ଦେଖିପାରୁଥିବେ, ଏଟା ହଉଛି ଆମର ଡୁରକା ଡୁଙ୍ଗରି। ସେଥିରେ ଡୁରକା ବସା କରସି ବୋଲି କହେସନ୍ ଲୋକମାନେ। ତ ଆମେ ଇସନ୍ ସେ ଭିତରକେ ଯିମା, ଭିତର ଜଙ୍ଗଲ ଭିତରକେ, ଉପର ପୁରା ଭିତରେ ମନ୍ଦିର ଗୋଟେ ଅଛି ହୋ, ଶିବ ମନ୍ଦିର। ସେ ଭିତର ବି ଆପଣମାନକେ ଦେଖାମି। ତ ଆମେ ଏବେ ଯିମୁ, ପହଞ୍ଚି ସାରିଛୁଁ ସେ ଲୋକେସନ୍, ଦେଖିପାରୁଥିବ। ଚାଲ, ଭିଡ଼ିଓକେ ଆଗକେ ବଢ଼ାଛୁଁ। ସୋ ଗାଇଜ୍, ତ ଆମେ ସେ ଜାଗା ପହଞ୍ଚି ସାରିଛୁଁ ଲୋକେସନ୍କେ, ଆପଣମାନକେ ଦେଖାମି ଏବେ। ବହୁତ ସୁନ୍ଦର ଅଛି ଜଙ୍ଗଲ ଏରିଆ, ଦେଖିପାରୁଥିବ। ଶିବ ମନ୍ଦିର ଅଛି ହୋ ଭିତରେ, ଏମିତି ବୋଲସନ୍। ଆମେ ଦେଖିଛୁ ନା ଯେ, ଫିର୍ ବି ଟିକେ ଏବେ ଟିକେ ରିପେୟାରିଂ କଲେ ତ ଶିବ ମନ୍ଦିର କେନ୍ତା କେନ୍ତା ଅଛି ଦେଖାମୁ। ତ ଦେଖିନିଅ ଏବେ, ଦେଖିପାରୁଥିବେ ଗାଇଜ୍, ସିନ୍ କେନ୍ତା ଲାଗୁଛେ, ମସ୍ତ। ଆଉ ଟିପି ଗଲେ ଦେଖିପାରବ କେତେ ସୁନ୍ଦର ଲାଗ୍ବା ଯେ। ଉପରେ ଗୁମ୍ଫା ଅଛି ବସନ୍। ଆଉ ବାଘ ଭାଲୁ ରହେସନ୍ ବସ ହୋ, ଆମେ ତ ନି ଜାନୁ। ବାଘ ଭାଲୁ ଥିଲେ ବି ଟିକେ ଡର ଲାଗ୍ସି ହୋ ବୁଆ, କେନ୍ତା କେନ୍ତା ଥିଲେ ଡର ଲାଗ୍ସି। ଡୁରକା ଡୁରି ଥିଲେ ଦେସି ନେଲେ ଚେଖି ଆମକେ। ତ ଆମେ ଏସନ୍ ତମକେ ଦେଖାମୁ ସିନ୍। ଏବେ 3 ବାଜିଛେ, ଖରା ବେଶୀ କରଛେ। ଉପରେ ଶିବ ଭଗବାନ ପୂଜା ପାଏସନ୍ ଏଇ ଡୁଙ୍ଗରି ଉପରେ। ତ ଆପଣମାନକେ ଦେଖିନୁଛେଁ। ତ ଆପଣ ଦେଖିକରି ବେଶୀ ଖୁସି ହେବେ, କେବେ ନି ଦେଖିଥିବେ ଲାଇଫରେ ଏଇ ଜାଗା। ଯେ ଆସିଛେ ସେ ଦେଖିଛେ। ଡର ଲାଗୁଛେ ହୋ, ଦେଖିଛୁ ତ କେଡ଼େ କେଡ଼େ ଡୁଙ୍ଗରି ପଥର ମାନେ ଅଛି ହୋ। ବାଘ ଭାଲୁ ଥିଲେ କ୍ୟା କରସ? ଦେଖିପାରୁଛ କେନ୍ତା କେନ୍ତା ଜାଗା ଏ। ଦେଖ ଗାଇଜ୍, ଦେଖିପାରଲ ଏ ଉପରେ କେତେ ସୁନ୍ଦର ଅଛି ଯେ। ତ ଆର୍ ଉପର ଗଲେ ଆର୍ ଦେଖିପାର କେତେ ସୁନ୍ଦର ଅଛି। ତ ଆଗେ ଚାଲନ୍, ଭିଡ଼ିଓକୁ ଆଗେ ବଢ଼ାଉଛୁ। ଖତରନାକ ଜାଗା ହୋ। ଲାଇଫରେ ଆସବ କେବେ ବୁଲି ବୁଲା, ଜାମଗାଁ ଆସବ ତ ଜାନିପାରବ, ଏଇ ଡୁଙ୍ଗରି ଆସବ ଉପରକେ, କେତେ ଖତରନାକ ସିନ୍ ଅଛେ। ଆମେ ପହଞ୍ଚମୁ ଏବେ ସେ ଶିବ ଭଗବାନ ପାଖକେ। ଦେଖିପାରୁଥ, ଦିଶଲା, ଝୁଣ୍ଡା ଉଡୁଛେ। ତ ଏଇ ପଥର ମାନେ ଦେଖିପାରୁଛ, କେତେ ବଡ଼ ବଡ଼ ପଥର ମାନେ ଅଛେ। ଏଟା ସେ ଜାଗା, ଆମେ ତମକେ ଦେଖାମୁ ଏବେ। କେନ୍ତା ସିନ୍ ମାନେ ଅଛେ ଭାଇ, ଦେଖିପାରୁଛ ତ। ଉପର ଚଘୁଛେ ପଥର ଉପର, ଦେଖୁଛ ତ, ବଡ଼ ବଡ଼ ପଥର ହେ ବୁଆ। ଦେଖିପାରଲ କେତେ ସୁନ୍ଦର ସିନ୍ ଅଛେ ଉପର ନୁ। ତ ଏଇଟା ହେ, କେବେ ବୁଲି ଆସ ଏଇ ଡୁଙ୍ଗରିକେ। ପଥର ଉପରେ ଚଢ଼ିଛେ ମୁଇଁ। ଦେଖ ଗାଇଜ୍, ଏଇଟା ଡୁରକା ଡୁଙ୍ଗରି ବୋଲସନ୍। ଏଇ ଡୁଙ୍ଗରିରେ ଥିବା ବାଘ ଭାଲୁ ଖେଲକେ ପଟେ ଅଦେ। ଗୁମ୍ଫା ମାନେ ଅଛେ ହୋ, ଡୁରକା ଡୁଙ୍ଗରି ବୋଲି। ତ ଦେଖ, କେତେ ଖତରନାକ ସିନ୍ ଅଛେ ଉପରେ। ଦେଖିପାରଲ ଗାଇଜ୍, କେତେ ସୁନ୍ଦର ସିନ୍ ଅଛେ ଉପର ନୁ। କେବେ ଲାଇଫରେ ଆସବ ବୁଲି ବୁଲା ତ ଜାନବ ଏଇ ଜାଗା କେନ୍ତା ଅଛେ ଯେ। ତ ଆପଣମାନକେ ଡୁରକା ସେ ଡୁଙ୍ଗରି ବସନ୍, ସେ ଡୁଙ୍ଗରି ବି ଦେଖାମି, ଭିତରେ ଅଛେ। ଦେଖିପାରୁଛ, ଝାଲମୁଡ଼ ଘିସରି ଆଡ଼େ। କ୍ୟା କରବ ଭାଇ ମାନେ, 3 ବଜେ ଭିଡ଼ିଓ ବନେଇ ଆସୁଛୁ, କ୍ୟା କରବ ତାଡ଼େ। ତ ଦେଖଲ କେତେ ସୁନ୍ଦର ଅଛେ ଇ ସିନ୍ ମାନେ। ଏଇଟା ଯେ ଆମର ସେ ଆଗକେ ଯିମା ହୋ, ଦେଖାମୁ ତମକେ, ଭିତରକେ ନେବି, ଭିତର ନି ପଶବାର। ଦେଖ କେତେ ସୁନ୍ଦର ସିନ୍। ତ ଏଇଟା ଦେଖିପାରୁଛ। ତ ଶିବ ମନ୍ଦିରକେ ଦେଖାମି ଏବେ, ଉପର ଆସୁଛେ। ତ ଜୟ ମହାକାଲ। ମହାକାଲ ପାଖକେ ପହଞ୍ଚି ସାରଲି। ତ ଦେଖିପାରବ ମହାକାଲଙ୍କ, ଏଇଟା ହଉଛି ଗାଈ ପୂଜା ହେଉ ଏଠାରେ। ଯେ ଉପରକେ ଆସବ କେବେ କେବେ ବୁଲି ବୁଲା ପୂଜା କରି ଆସବ ସୋମବାର ଦିନ, ଏଇ ସିନ୍ ପାଇବ। ତ ଦେଖିପାରୁଛ, ଏଟା ଶିବଙ୍କର ପୂଜା କରବାଟା ଦୁର୍ଗା ମନ୍ଦିର। ଜୟ ମା ଦୁର୍ଗା। ଏଟା ହচ্ছে ଶିବ ଲିଙ୍ଗ ଅଛେ। ଜୟ ମହାକାଲ, ଜୟ ମହାଦେବ। ତ ଶିବକେ ଦେଖିପାରୁଥିବେ। ଡର ଲାଗ୍ସି ହୋ, କେନ୍ ଗଲେ ସାପ୍ ସୁପି ନି ଗଲେ, ଶିବ ଭଗବାନ ଅଛତ୍, କେ ଡର ଲାଗ୍ବା। ଦେଖିପାରୁଛ ଘଣ୍ଟି। ତ ମୁଇଁ ଏବେ ଶିବ ମନ୍ଦିର ଅଛେଁ, ଦେଖିପାରୁଥିବ ଶିବ ଭକ୍ତ ଏବଂ ଆମର ପ୍ରଭୁ ଶିବ ଅଛନ୍, ତାଙ୍କର ମନ୍ଦିର ଏଇଟା। ଦେଖିପାରୁଛ ଘଣ୍ଟି। ତ ଦେଖିପାରଲ ଆମର୍ ଶିବ ମନ୍ଦିର ଉପରେ ଅଛେ, ଡୁଙ୍ଗରି ଉପରେ। ଯିଏ ଆସବା ସେ ପୂଜା କରବେ, ସୋମବାରକେ ଆସବ, କେବେ ବୁଲି ଆସିଲେ ଦେଖବ। ତ ଏଇଟା ହଉଛି ଆମର ନନ୍ଦୀ ବାବା ବସିଛନ୍, କ୍ୟା କରବେ ବିଚାରା, ଖରା ସୋସେ ବସି ଅଛନ୍ ଆର୍ କ୍ୟା କରବ ତା। ଏଟା ଦୁର୍ଗା ମାଙ୍କ ମନ୍ଦିର ଦେଖିପାରଲ। ତ ବହୁତ ଏନ୍ତା ଜିନିଷ ଅଛେ ଉପରେ। ଆର୍ ଡୁରକା ଡୁଙ୍ଗରି ସେ ଜାଗାକେ ଯିମା ଏବେ, ନି ଯିବାର୍ ତା। ତ ଦେଖିପାରୁଛ କେତେ ସୁନ୍ଦର ଲାଗୁଛେ ଇ ସିନ୍। କେବେ ଲାଇଫରେ ଦେଖିଛ ଜାନବ, ଲାଇଫ ନି ଦେଖିଲେ ନି ଜାନ। ଏଇଟା ହଉଛି ଶିବ ଭଗବାନଙ୍କ ମନ୍ଦିର। ଆମର କେଶବ ବାବୁ ଆସିଛନ୍ ଭୋଜି କରି। କ୍ୟାମେରାମ୍ୟାନ୍ ଆସିଛ ତ ଆମର, ଏଟା କ୍ୟାମେରାମ୍ୟାନ୍ ଦେଖିପାରୁଛ, ମୋର୍ ସାଙ୍ଗେ ଆସିଛନ୍। ଦେଖ କେତେ ସୁନ୍ଦର। ବହୁତ ଦିନ ପରେ ଆଜ୍ ଆସିଛେଁ ମୁଇଁ ଆପଣମାନକେ ଦେଖାବା କାଜେ। ମୋର୍ ନ୍ୟୁ ବ୍ଲଗ୍ ମାନେ ଏନ୍ତା ତମେ ଦେଖବାକେ ପାଇବ। ମକେ ନି ଭୁଲବେ ଯେ ମୁଇଁ ନୂଆ କରି ଚ୍ୟାନେଲ୍ ଖୋଲଛେଁ, ଯେ ମୋର୍ ଚ୍ୟାନେଲ୍କେ ଟିକେ ସପୋର୍ଟ କର ଭାଇମାନେ, ଆରୁ ଆଗକେ ନିଅ, ସବସ୍କ୍ରାଇବ୍, ଲାଇକ୍ କର ଭାଇମାନେ। ଆମକୁ ତମକେ ଆପଣମାନକେ ବେଶୀ କିଛି କିଛି ଦେଖାମା ନୂଆ ନୂଆ ବ୍ଲଗ୍। ତ ଆପଣମାନକେ ଦେଖାମି, ଚାଲ। କ୍ୟାମେରା ପତ୍ର ଚଢ଼ି ହୋ। ଦେଖିପାରୁଛ କେତେ ବୁର୍ଲି ହୋ, କେନ୍ତା ଡୁଙ୍ଗରି ଅଛି। ଦେଖାମି ତମକୁ ପାଖେ। ଦେଖାମି, ଆସ। ଖତରନାକ ସିନ୍ ଅଛି ଏଟା ଉପରେ, ପଥର ଉପରେ ଅଛି। ଦେଖ ତ କେତେ ସୁନ୍ଦର। ମସ୍ତ ସିନ୍ ଅଛି, ଆପଣମାନେ ଟିକେ ବୁଲି ଆସ। ଇଟା ହଉଛେ ସେ ଭାଲୁ ଗୁମ୍ଫା, ଦେଖି ପାରୁଥିବେ। ଏଠି ଭାଲୁ ମନ ରସନ୍ ବୋଲତେ ଆଗ। ଦେଖ କେନ୍ତା ଅଛି ଖତରନାକ ଭିତରେ। ଡୁରକା ଡୁଙ୍ଗରି ବେ ହୋ, ଡୁରକା ଆର୍ ଭାଲୁ ଏକା ସାଥେ ବସୁଥ, ଆମେ ଜାନଛୁ କାଁ ହେଲେ। ଦେଖଲ ତ କେନ୍ତା ଅଛି ଯେ। ତ ମୁଇଁ କେନ୍ତା ଜାଗା ଦେଖ। ଦେଖଲ ଗାଇସ୍, ସେ ଆଡ଼େ ଅଛି ଉଦନ୍ତୀ ନଦୀ, ବ୍ରିଜ୍ ଦେଖି ପାରୁଥିବେ। ତ ଦେଖ କେନ୍ତା ସିନ୍ ଅଛି ଯେ, ଖତରନାକ ସିନ୍ ଅଛି, ଦେଖିପାରୁଛ ତ? ଦେଖଲ ଗାଇସ୍, ସବୁ ଦେଖାନୁ। ଆର୍ ଦିନେ ନୂଆ ବ୍ଲଗ୍ ଆମର ଭିଡ଼ିଓକେ ଟିକେ ସବସ୍କ୍ରାଇବ୍ କରବ, ଆରୁ ଲାଇକ୍, ସେୟାର, କମେଣ୍ଟ କର। ତ ଆପଣମାନେ ନୂଆ ନୂଆ ଭିଡ଼ିଓ ଆମର ପାଇପାରବେ, ନ୍ୟୁ ବ୍ଲଗ୍ ଭିଡ଼ିଓ। ଆପଣଙ୍କର ନୂଆ ନୂଆ ତମକେ ଭିଡ଼ିଓ ଦେଖାମୁ, ନୂଆ ନୂଆ ଜାଗା ଦେଖିକରି। ଏଟା ଅଛନ୍ ଦୁର୍ଗା ଡୁଙ୍ଗରି ବସନ୍, ଇ ଦୁର୍ଗା ଡୁଙ୍ଗରି ଦେଖି ପାରଲ ତ ଗାଇସ୍, ସିନ୍ ଦେଖ। କେବେ ବୁଲି ଆସନ୍ ସୋମବାର ଦିନ, ଆରୁ ପୂଜା କରି ଯିଅନ୍। ଆରୁ ଇ ସିନ୍ ମାନେ ଦେଖ କେତେ ସୁନ୍ଦର ଅଛି। ଆମେ ଭିତରକେ ତ ନିଜେ ଡର ଲାଗ୍ସି, ବାଘ ଭାଲୁ ଥିସି ବୋଲି। ସିଆଡ଼େ ବାଘ ଗୋଟେ ଦେଖୁଥିବା ହୋ, ଡର ଲାଗ୍ସି। ବୁଆରେ ବାଘ ଭାଲୁ ରେ ବୁଆଟା। ହେଇ ଥିବା ଡର ଲାଗୁଛି ହୋ, ଆମେ ନିଜେ ପାରୁ ଭିତରକେ ଗଲୁ ବୋଲେ କେତେବେଲେ ଆହାରେ ଯିମୁ ଆମେ, କେତେବେଲେ ସେ ବାଘ ମନର ସେ ଥିସି କେନ୍ ଭାଲୁ ଅଛି ବୁଆ, ଡର ଲାଗ୍ସି। କେତେବେଲେ ଚାବୁ ଚୁବା ଦେଲେ ବଲକ ବିଲେ ଗଲା। ହେଥିର୍ ଲାଗି ଆଜି ଏତ୍କି ନା ଭିତରକେ ଯାଇ ନି ପାରୁ। ଗଲେ ବି ଖୁବ୍ ଡର ଲାଗ୍ସି, ହେଥିର୍ ଲାଗି ନି ଯିବାର୍ ନା। ତ ଦେଖି ପାରଲ ଆମର୍ ଭିଡ଼ିଓକୁ, ପୁରା ଖତରନାକ ସିନ୍ ଅଛି ହୋ। ଡର ଲାଗୁଛି ହୋ, ଦେଖ ଦେଖ କେତେ ଖତରନାକ। ଷ୍ଟପ୍ କରନା ଭାଇ।